35 କୁଇଣ୍ଟାଲ ପ୍ଲସ୍ ପ୍ରଡକ୍ସନ୍। ଶୁନିଥିବେ ଆପଣମାନେ, ଆଉ ବହୁତଟେ ଚାଷୀ ଭାଇମାନଙ୍କର ଏତ୍କିଟାର ପ୍ରଡକ୍ସନ୍ ହେବାରଟା ବି ପସିବଲ୍ ଏ। ହେଲେ ବାହନିଆ ଚାଷୀ ଭାଇମାନେ କାଣା ଭାବସନ୍, ହେସାରଟା ଯଦି 35 କୁଇଣ୍ଟାଲ ପ୍ରଡକ୍ସନ୍ ଯଦି ଆସୁଛେ ବୋଇଲେ, ସେ ଏନ୍ତା ଗୁଟେ ସାର୍‌ଟେ ଜାନିଛେ ଯେ ଯେନ୍ଥିର୍ ଇତାର୍ ଧାନ୍ ଜହ ଉତରି ଯାଉଛେ। ସେ ଇ ଗାଁ ଠାନ୍କେ ଯାଇକରି ସାର୍ ଆନ୍ସି ଯେ, ଭିଟାମିନ୍ ସାର୍ ଆନ୍ସି ଯେ ଧାନ୍ ଇତାରଟା ଏନ୍ତା ହିସାବେ ଉତରସି। ବହୁତଟେ ଚାଷୀ ଭାଇମାନଙ୍କର ମାଇଣ୍ଡରେ ଏନ୍ତା ଗଲତ ଭାବନା ମାନେ ଅଛେ। ହେଲା ସେ 35 କୁଇଣ୍ଟାଲ ପ୍ଲସ୍ ପ୍ରଡକ୍ସନ୍ ବାଲେକର୍ ଯେନ୍ ଚାଷୀ ଭାଇମାନେ ଅଛନ୍, ସେମାନଙ୍କର ସିକ୍ରେଟ୍ ଟ୍ରିକ୍ କାଣା ଜାନିଛନ୍? ସେମାନେ ବହୁତ ବଢ଼ିଆ ହିସାବେ ଦେଖୁନ୍, ଆମର୍ ରୁଆ ଦିନ ଠାନୁ ନେଇକରି 45 ଦିନ, 45 ଦିନ ତକ୍ ବହୁତ ବଢ଼ିଆ ହିସାବେ ଇମାନେ ଧାନ୍ ଚାଷ୍କେ ଧ୍ୟାନ କରୁଥିସନ୍। ଯେନ୍ ଛୋଟ୍ ଛୋଟ୍ ଜିନିଷ୍ ମାନକୁ ଆମେ ନିଜେ ଧ୍ୟାନ ନି ଦଉଁ, ସେ ଜିନିଷ୍କେ ଧ୍ୟାନ ଦେଇକରି ଧାନ୍କେ ବହୁତ ବଢ଼ିଆ ହିସାବେ ଯତନ କରିଥିସନ୍, ଯେନ୍ଥିର୍ ଲାଗି ସେମାନଙ୍କର ପ୍ରଡକ୍ସନ୍ 35 କୁଇଣ୍ଟାଲ ପ୍ଲସ୍ ଆସିଥିସି। ତ ସେ ଜିନିଷ୍କେ ତ ଆମେ ଧ୍ୟାନ ନି ଦଉଁ। ତ ସେ ଜିନିଷ୍ ମାନକୁ ଆପଣମାନେ କେନ୍ତା ହିସାବେ ଧ୍ୟାନ ଦେବେ ଯେ ଆଜିର ଇ ଭିଡ଼ିଓରେ ମୁଇଁ ଆପଣମାନଙ୍କୁ କହେମି। ଧାନ୍ ରୁଇବାର ଦିନ ଠାନୁ 45 ଦିନ ତକ୍ ପୁରା ପ୍ରପର୍ ମ୍ୟାନେଜମେଣ୍ଟ କେନ୍ତା ରହେବା ଆପଣମାନଙ୍କର ଯେ ମୁଇଁ କହେମି, ଆଉ ଆପଣମାନଙ୍କର ଖର୍ଚ୍ଚା ବି ଇ ଜାଗାରେ ବାଲାନ୍ସ ହେବା। ତ ଚାଲୁନ୍ ଆମେ ଭିଡ଼ିଓକେ ଷ୍ଟାର୍ଟ କରିନେଇ। ତ ପହେଲା ଦେଖୁନ୍, ଆପଣମାନେ ଯେତେବେଲେ ରୁଇଛନ୍, ରୁଇ ସାରଲା ପରେ ଆପଣମାନେ କାଁ କରସନ୍? ଘରକେ ପଲେଇ ଯାଏସନ୍ ଆଉ ନି ଆସନ୍ ନ। କିଛି ଦିନ, ବହୁତ ଦିନ ଗଲା ପରେ, 15-17 ଦିନ ଗଲା ପରେ ଆସବେ ଯେ 2 ନମ୍ବର ସାର୍ ଖାଲି ମାରବାର୍ ଲାଗି ଆସବେ। ଏନ୍ତା ଯଦି କରବେ ବୋଇଲେ ଆପଣମାନେ ଧାନ୍ଟା ଉତରେ କେତେବେଲେ ବି ନି ପାରନ୍। ବହୁତ ବଢ଼ିଆ ଧାନ୍ କେତେବେଲେ ବି ଉତରେ ନି ପାରନ୍। ଦେଖୁନ୍, ଇୟାର କାଁ କରବାର ଅଛି? ପହଲାରୁ ପହଲାରୁ ଆପଣମାନଙ୍କୁ ଯେତେବେଲେ ଆପଣମାନେ ଧାନ୍କେ ରୁଇଲେ, ସାର୍ ଦେଲେ, କିଛି ଦିନ ପରେ ଆପଣ ଆଇବେ, ସେ ଜାଗାରେ କାଁ କରବେ? ମୁଇଁ ଯେନ୍ ଧାନ୍ରେ ଯେନ୍ ମୋର୍ ସାର୍ ଦେଇଥିଲି ଯେ ସାର୍ ଧରୁଛେ କି ନି, ସାର୍ର ରିଜଲ୍ଟ କେନ୍ତା ଆସିଛେ, ଏଇ ଜିନିଷଟା ଧ୍ୟାନ ଦେବାଟା ବହୁତ ଜରୁରୀ ଏ। ଇ ଜାଗାରେ ଧ୍ୟାନ ଦେଲେ ଆଉ ପ୍ଲସ୍ ସେ ଜାଗାରେ ଆପଣମାନେ ସାଥିର ବି ବ୍ୟବହାର କରବେ। କାଁ ହେଇଥିବା 3 ଦିନ ବି ହେଇଥିବା, କଲର୍ ବି ଟିକେ ଟିକେ ଆସିଛେ ଯେ ଏ ଧ୍ୟାନ କରବେ। ସାର୍କେ ଧ୍ୟାନ ଯଦି ନି କରଲେ ବୋଇଲେ କାଁ ହେବା? ନେକ୍ସଟ ଟାଇମ୍ ଆପଣମାନେ ଜାନିପାରବେ ଯେ କେନ୍ କମ୍ପାନୀର କେନ୍ ସାର୍ ବହୁତ ବଢ଼ିଆ ହିସାବେ ରିଜଲ୍ଟ ଦଉଛେ, କି ଆପଣମାନେ କେନ୍ ଭିଟାମିନ୍ ସାର୍ ମିଶେଇ କରି ଦଉଥିଲେ ଯେ ରିଜଲ୍ଟ କେନ୍ତା ହିସାବେ ଦଉଛେ ଯେ, ଇ ଜିନିଷଟା ଜାନବାର୍ ଲାଗି ପାଇବେ, ଯଦି ଇ ସମୟରେ ଆପଣମାନେ ଯଦି ଧ୍ୟାନ କରବେ ବୋଇଲେ। ଆଉ ସେ ସମୟରେ ଦେଖୁନ୍, ପାଣିର ମ୍ୟାନେଜମେଣ୍ଟ କେନ୍ତା କରି ରହେବା। ପାଣିର ମ୍ୟାନେଜମେଣ୍ଟ ଯଦି ଠିକ୍ ରଖବେ ବୋଇଲେ କାଁ ହେସି, ପାଣିର ମ୍ୟାନେଜମେଣ୍ଟ ହିଁ ଆଗକେ ଲଟାକେ କଣ୍ଟ୍ରୋଲ କରିଥିସି। ବହୁତଟେ ଚାଷୀ ଭାଇମାନେ ଯେନ୍ଥିବେ ବି, ଆଉ ଇ ଲଟା ଯଦି ୟାର ଯଦି କଣ୍ଟ୍ରୋଲ ହେଲା ବେଲେ ଦେଖୁନ୍, ଆଗକେ ଆପଣଙ୍କର ଖର୍ଚ୍ଚା ବାଞ୍ଚିବା। ଏନ୍ତା ନାଇଁ ସେ ଯେ ମୁଇଁ ଦେଖୁନ୍, ଆପଣ କହୁଛେ ବୋଇଲେ ପୁରା ସବୁ ଜିନିଷ୍କେ ଆପଣମାନେ ଧ୍ୟାନ କରିଦେବେ। ଇ ସବୁ ଜିନିଷ୍କେ ଧ୍ୟାନ କରବେ, ଯେନ୍ ଜିନିଷ୍ ଉପରେ କାମ କରବାର୍ କଥା, ସେ ଜିନିଷ୍ ଉପରେ ଠିକ୍ ଟାଇମିଂରେ ଆପଣଙ୍କୁ କାମ କରବାର୍ ଅଛି। ଠିକ୍ ଟାଇମିଂରେ ଯଦି କାମ କଲେ ବେଲେ କାଁ ହେବା? ଆଗକେ ଆପଣମାନଙ୍କର ଖର୍ଚ୍ଚା ବି କମ୍ ହେବା, ଆଉ ଧାନ୍ ଆଗକେ ଆଗକେ ଭଲ୍ ଦିଶତେଲ୍ ଯିବା। ଦେଖିଥିବେ ନି, ଧାନ୍ ଆଗକେ ଆଗକେ ଧୀରେ ଧୀରେ ଭଲ୍ ଦିଶତେଲ୍ ଯାସି। ଯେତେବେଲେ ବହୁତ ଜୋରରେ ପିଲ୍ ଆସିଯିବା, ଦେଖିଥିବେ ଚମତ୍କାର ଦିଶୁଥିସି। ଯେନ୍ ଯେନ୍ ମାନେ ବଢ଼ିଆ ଚାଷ୍ କରୁଥିସନ୍, ସେମାନଙ୍କର ଜାଗାରେ ଏଇ ଜିନିଷ୍ ଦେଖବାର୍ ଲାଗି ମିଲସି। ତାରପରେ ଦେଖୁନ୍, ରୁଇ ସାରଲା ଦିନ ଠାନୁ ତକ୍ 7 ଦିନ ପରେ ଆପଣମାନଙ୍କୁ ଧ୍ୟାନ କରବାର୍ ଅଛି ଇ ସମୟରେ। ତାରପରେ ଆପଣମାନେ ଧ୍ୟାନ କରବେ, ଇଟା କେନ୍ ସମୟ ଏ? ମୁଇଁ ଯେନ୍ ଲଟାମରା ଦେଇଥିଲି, ଯେନ୍ ପ୍ରି ଏମର୍ଜେନ୍ସି ବାଲା ଲଟାମରା, ପିଟ୍ରାକ୍ଲୋର କି ସାଥି ଯେନ୍ ଦେଇଥିଲି, ଯେ ମୋଟା କେନ୍ତା ହିସାବେ କାମ କରୁଛେ, ଏଇ ଜିନିଷ୍କେ ଧ୍ୟାନ ଦେବେ। ଆଉ ଇ ସମୟରେ ଆଉ ଗୁଟେ ଜିନିଷ୍କେ ଧ୍ୟାନ ଦେଇ ପାରବେ, ପାଏନ୍ର ମ୍ୟାନେଜମେଣ୍ଟକେ ଧ୍ୟାନ ଦେଇ ପାରବେ ଇ ସମୟରେ। ଆଉ ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ଇ ଜାଗାରେ ଲଟା ଆସୁଛେ କେଁ, କେନ୍ ସେଟାଟେ କେତେ ଲଟା ଆସୁଛେ, ଧ୍ୟାନ କରବାର ଅଛି ଆପଣମାନଙ୍କୁ। ଆକ୍ଚୁଆଲ ଠିକ୍ ଟାଇମିଂ ଦେଖବାର ଅଛି। ଠିକ୍ ଟାଇମିଂ ଦେଖିଲେ 3ରୁ ନେଇକରି 5 ପତର ହେଲାନି ଭାଇ, ପୁରା ଛୋଟ ଟାଇମିଂରେ ଲଟାମରାର ସ୍ପ୍ରେ ପ୍ରୟୋଗ କରବେ। ଲଟାମରା ଯେତେବେଲେ ପ୍ରୟୋଗ କରି ସାରଲେ ସେ ସମୟକେ କାଁ ହେବା? ଲଟା କ୍ଲିୟର ହେଇଯିବା, କ୍ଲିନ୍ ହେଇଯିବା। ଆଉ ଇ ଟାଇମିଂ ନି ଧରବାର୍ ଠାନୁ ଭାଇ, ଇଥର ବି ମୋର୍ ବି ଭୁଲ୍ ହେଇଛେ ଓ ବାହନିଆ ଚାଷୀ ଭାଇମାନଙ୍କର ଭୁଲ୍ ହେଇଛେ। କାଁ ହେସି, ଲଟାମାନେ ବଡ଼ ବଡ଼ ହେଇଯାଏସି ଆଉ ଇ ଜାଗାରେ ଦାମକିଆ ଦାମକିଆ ଲଟାମରା ମାନେ ଆନିକରି ମାରଲେ ବି କଣ୍ଟ୍ରୋଲ ନି ହେବାର୍। ହେଲେ କମ୍ପାନୀ ମାନେ କାଁ ବୋଲଛନ୍, ରିକମେଣ୍ଡ କରଛନ୍ ଯେ 3ରୁ 5 ପତର ଥିଲା ବେଲକେ ଆମର ଇ ଲଟାମରା ମାର ଯେ ବହୁତ ବଢ଼ିଆ ହିସାବେ ରିଜଲ୍ଟ ଦେବା ବୋଲଛନ୍। ହେଲେ ଏଇ ଜିନିଷଟା ସତ୍ ଏ। ଆଉ 3ରୁ 5 ପତର ଥିଲା ବେଲକେ ବହୁତ ବଢ଼ିଆ ହିସାବେ ରିଜଲ୍ଟ ବି ଲଟାମରାର ଦେଖବାର୍ ଲାଗି ମିଲୁଛେ। ଆଉ ଯେନ୍ ଯେନ୍ ଚାଷୀ ଭାଇମାନେ ବହୁତ ବଢ଼ିଆ ହିସାବେ ଧାନ୍ର ପ୍ରଡକ୍ସନ୍ ଆନସନ୍, ସେମାନେ 3ରୁ ନେଇକରି 5 ପତରେ ଲଟା କଣ୍ଟ୍ରୋଲ କରିଦଉଛନ୍, ପିରେ ଦିନ କ୍ଲିୟର ହେଇଯାଉଛେ। ଆଉ ଆଗକେ ଯେନ୍ ସାର୍ ଯେନ୍ ରହୁଛେ କେଁ, ସେ ସାର୍ଟା ସବୁ ଧାନ୍ ଗଛ୍ ଟାପି ପାରୁଛେ, ଯେନ୍ଥିର୍ କାରଣରୁ ପିଲ୍ ବି ବହୁତ ବଢ଼ିଆ ହିସାବେ ଆସି ପାରୁଛେ। ହେଲେ ଆମେ ଏ ଜିନିଷ୍କେ ଧ୍ୟାନ ନି ଦଉଁ ଭାଇ। ତାରପରେ ପଲେଇ ଆସଲା ଦେଖନ୍ ଆମର୍ 15ରୁ ନେଇକରି 25 ଦିନ ସମୟ, ଯେନ୍ଟା କି 2 ନମ୍ବର ଡୋଜ୍ ସାର୍ ଦେବାର୍ ସମୟ। ଇ ସମୟକେ ଆପଣଙ୍କୁ ଧ୍ୟାନ କରବାର୍ ଅଛେ ଯେ ମୁଇଁ ଯେନ୍ ରୁଆ ସମୟକେ ଯେନ୍ ସାର୍ ଦେଇଥିଲି, ସେ ସାର୍ରେ ପିଲ୍ କେନ୍ତା ହିସାବେ ଷ୍ଟାର୍ଟିଂ ହଉଛେ, କେନ୍ତା ହିସାବେ ଆସୁଛେ, ଏ ଜିନିଷ୍କେ ଧ୍ୟାନ ଦେବେ। ଏ ଜିନିଷ୍କେ ଧ୍ୟାନ ଦେଲେ ବେଲେ ମୁଇଁ ଆଗରୁ ବି ଆପଣଙ୍କୁ କହିଥିଲି ଯେ ସାର୍ର ରିଜଲ୍ଟ କେନ୍ତା ହିସାବେ ଆସୁଛେ ଜାନିପାରବେ। ତ ଦେଖୁନ୍, ପହଲା ଯେନ୍ ଡୋଜ୍ ଦେଇଥିଲେ, ସେ ଡୋଜ୍ ସାଙ୍ଗେ 2 ନମ୍ବର ସାର୍କେ ରିଲେଟ୍ କରବାର୍ ଅଛେ। ପହଲାରୁ କେନ୍ କେନ୍ ଡୋଜ୍ ଦେଇଥିଲେ ଆଉ 2 ନମ୍ବର ସେ ଗୁଟେ ସାର୍କେ ରିପିଟ୍ ନି କରବାର୍ ଅଛେ, ଅପୋଜିଟ୍ ବାଲା ସାର୍କେ ଇଆରେ ରିଲେଟ୍ କରିକି ଆପଣଙ୍କୁ ପିଲ୍ ଅଧିକା ମାତ୍ରାରେ ଆନବାର୍ ଅଛେ ଆଉ ସେ ପିଲ୍ ମାନଙ୍କୁ ଷ୍ଟ୍ରଙ୍ଗ ଆଉ ମଜବୁତ୍ ହିସାବେ କେନ୍ତା ଆସବା ଯେ ସେଥିର ଧ୍ୟାନରେ ଆପଣମାନଙ୍କୁ ଇ ଜାଗାରେ ରହବାର୍ ଅଛେ। ଆଉ ଦେଖୁନ୍, ଇଆରେ ଆଉ ଗୁଟେ ଜିନିଷ୍କେ ଆପଣମାନେ ଧ୍ୟାନ କରିପାରବେ, ମୋର୍ ଧାନ୍ର ଗଛ୍ର କଲର୍ କେନ୍ତା ଅଛି, ଗ୍ରୋଥ୍ ମୋର୍ କେନ୍ତା ନଉଛେ, ଗ୍ରୋଥ୍କେ ଦେଖିକରି କାଁ କରବେ, ଧାନ୍ର ଯଦି ଗ୍ରୋଥ୍‌କେ ଯଦି ଦେଖଲେ ବେଲେ ବାଲାନ୍ସ ଯଦି ଗ୍ରୋଥ୍ ଯଦି ଅଛେ ବେଲେ ସେନ୍ତା ହିସାବେ ୟୁରିଆ ସାରର ବ୍ୟବହାର କରିପାରବେ। ଯଦି ଜାଗାରେ ଦେଖୁନ୍, ଅଧିକା ୟୁରିଆ ସାରର ବ୍ୟବହାର ଯଦି କରିଦେବେ ବେଲେ କାଁ ହେବା, ଧାନ୍ ଛାଟେ ବଢ଼ିକି ପଲେଇଯିବା, କି କମ୍ ୟୁରିଆ ସାରର ବ୍ୟବହାର ଯଦି ହେଲା ବେଲେ ପିଲ୍ ଠିକ୍ ହିସାବେ ଆସି ନି ପାରେ। ତ ଏଇ ଜିନିଷ୍ କାଁ କରବାର ଅଛେ, ଆପଣମାନେ ପ୍ଲଟ୍‌କେ ଯାଇକରି ଧ୍ୟାନ କରବାର ଅଛେ। ଧ୍ୟାନ କଲେ ଯେନ୍ ଜିନିଷ୍‌ର ଭୁଲ୍ ହଉଛେ ବୋଲିକରି ଆପଣଙ୍କୁ ଡାଉଟ୍ ଲାଗଲା, ସେ ଜିନିଷ୍ ଉପରେ କାଁ କରବାର ଅଛେ, ଆପଣମାନଙ୍କୁ ଆକ୍ସନ୍ ନେବାର ଅଛେ, କାମ୍ କରବାର ଅଛେ। ପହଲା ଡୋଜ୍‌ରେ ଯଦି ଦେଖୁନ୍, ଆପଣ କେନ୍ ସାର୍‌ଟେ ଦେଇଛନ୍, ସେ ସାର୍ ଯଦି ବଢ଼ିଆ ହିସାବେ କାମ୍ ନି କଲା, ପିଲ୍ ଯଦି ଠିକ୍ ହିସାବେ ଯଦି ନି ଆସି ପାରବାର୍ ନି, ଇ ସମୟରେ, ପହଲା ସମୟରେ ଯେହେତୁ କାମ୍ କରିଛନ୍, ଇ ସମୟରେ କାଁ କରବେ, 2 ନମ୍ବର ଡୋଜ୍‌ରେ, ଯେନ୍ ପହଲା ଡୋଜ୍‌ରେ ଆପଣମାନେ ଯେନ୍ ୟୁରିଆ ସାର୍ ବ୍ୟବହାର କରିଛନ୍, ଇ ସମୟରେ ଯଦି ଆପଣ ସେ ଜିନିଷ୍‌କେ ଧ୍ୟାନ କରିକି ଅଧିକା ମାତ୍ରାରେ ପିଲ୍ ଆନବାର୍ ସମୟ ଥିସି ତେଲି ସମୟକେ। ଯଦି ଆପଣମାନଙ୍କର ଧ୍ୟାନ ଯଦି ଅଛେ ବୋଲେ, ଆଉ ଯଦି ଧ୍ୟାନ ନାଇନ ବୋଲେ 2 ନମ୍ବର ଡୋଜ୍‌ରେ ଯଦି ଆସିଛନ୍, ପେଲେ ଦେଲେ ସାର୍, ପଲେଇ ଗଲେ, ଇ ଜାଗାରେ ଦେଖୁନ୍ ଆପଣଙ୍କର ଲସ୍ ହେଇଯିବା, କିଛି ଜିନିଷ୍‌କେ ଧ୍ୟାନ ଯଦି ନି କରିବେ ବୋଲେ। ତାରପରେ ଦେଖୁନ୍, ଆଉ ଗୁଟେ ଜିନିଷ୍ ଇ ଜାଗାରେ ଧ୍ୟାନ କରିପାରବେ, ଯେନ୍ ମୋର୍ ପଛର୍ ଲଟା, ଯେନ୍ ଲଟା ପାହାଁଲି ସାରଲା ପରେ ଯେନ୍ ଲଟା ମରା ମେଡ଼ିସିନ୍ ଯେ, ସେଥିର୍ ଉପରେ ଲଟାଟା ମାନେ ମୋର୍ କେନ୍ତା କଣ୍ଟ୍ରୋଲ୍ ହେଇଛେ, ମରିଛେ କି ନି ମରି ସବୁ, ଏଇ ଜିନିଷ୍‌କେ ଧ୍ୟାନ କରବେ। ଏଇ ଜିନିଷ୍‌କେ ଯଦି ଧ୍ୟାନ ନି କଲେ ବେଲେ କାଁ ହେସି, ଲଟା ନାଇନ ଭଲିଆ ଲାଗ୍ସି, ହେଲେ ସମୟର୍ ସାଙ୍ଗେ ସାଙ୍ଗେ ଦେଖିବେ ବୋଲେ ବହୁତ୍ ଲଟା ବଢ଼ି ଯାଇଥିସି ଜମିନରେ। ଆପଣମାନେ ବି ଏଇ ଜିନିଷ୍‌କେ ଧ୍ୟାନ କରିଥିବେ, ଆଉ ମୁଇଁ ବି ବହୁତ୍ ପ୍ଲଟ୍‌ରେ ଏଇ ଜିନିଷ୍‌କେ ଦେଖବାର୍ ଲାଗି ପାଉଛେ, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଏଇ ଜିନିଷ୍‌ଟା କହୁଛେଁ। ଏବେ ଇ ଏତ୍କି ଜିନିଷ୍‌ମାନଙ୍କୁ ଯଦି ଧ୍ୟାନ କରବେ ବୋଲେ ନିହାତି ଭାବରେ ଆପଣମାନଙ୍କର ଧାନ୍ ଚାଷ୍‌ରେ ବହୁତ ବଢ଼ିଆ ପ୍ରଡକ୍ସନ୍ ଆସ୍ବା। ଆଉ ତାରପରେ ଧ୍ୟାନ ଦେଇ ପାରବେ 25ରୁ ନେଇକରି 35 ଦିନରେ, 45 ଦିନ ତକ୍ ଧ୍ୟାନ କରିପାରବେ ଯେ ଦେଖୁନ୍, ପିଲ୍ କେନ୍ତା ହିସାବେ ଆସୁଛେ, ମୋର୍ ଛୋଟ୍ ଛୋଟ୍ ପିଲ୍ ମାନେ କେନ୍ତା ହିସାବେ ବଢୁଛେ, ତ ସେନ୍ତା ହିସାବେ ୟୁରିଆ ସାରର ବ୍ୟବହାର କରିପାରବେ। ଆଉ ଇ ସମୟରେ ଦେଖୁନ୍, ରୋଗ୍ ଆଉ କୀଟ ଆସବାର୍ ସମସ୍ୟାଟା ଷ୍ଟାର୍ଟ ହେଇଯାଏସି। ମିନିମମ୍ 25ନୁ ନେଇକରି 35, 40, 45 ଦିନ ତକ୍ କାଁ ହେସି, ଷ୍ଟାର୍ଟ ହେଇଯାଏସି। ଯେ ମୋର୍ ଧାନ୍ ଚାଷ୍‌ରେ ବ୍ଲାଷ୍ଟ ରୋଗର, ଯେନ୍ ମହେସା ରୋଗର କାଣା ବୁନ୍ଦି ବୁନ୍ଦି ସ୍ପଟ୍ ପଡୁଛେ କେଁ? ଆଉ ସେ ବୁନ୍ଦି ବୁନ୍ଦି ସ୍ପଟ୍ ଯଦି ପଡୁଛେ ବୋଲେ, ଇ ଜିନିଷ୍‌କେ ଲାଇଟଲି କେତେବେଲେ ନି ନେବେ। ଇ ଜିନିଷ୍‌କେ ଯଦି ବୁନ୍ଦି ସ୍ପଟ୍ ପଡୁଛେ, ମୋର୍ ଗୁଟେ ତ ସ୍ପଟ୍ ପଡୁଛେ, ଏତ୍କି ବଡ଼ ପ୍ଲଟ୍‌ରେ କିଛି ନି। ଇ ଜାଗାରେ ଲାଇଟଲି ନେବାର୍ ନି, ଇ ଜାଗାରେ ଆପଣଙ୍କୁ ସିରିୟସଲି ନେବାର୍ ଅଛେ। ଯଦି ପାରୁଛନ୍ ବୋଲେ, 25ନୁ ନେଇକରି 35 ଦିନର ସମୟରେ ଆମର୍ ମହେସା ରୋଗ ଲାଗି ଗୁଟେ ସ୍ପ୍ରେଟା ନେଇଯିବାଟା ମତେ ବେଟର୍ ହେବାର୍ ଲାଗ୍ସି। ଶସ୍ତା ମେଡ଼ିସିନ୍ ନେଇଯିବେ, M45 ନେଇଯିବେ ଆପଣମାନେ, ଇଜିଲି ପୁରା କଣ୍ଟ୍ରୋଲ୍ ହେଇଯିବା। କି ଆପଣମାନଙ୍କୁ ଇ ସମୟରେ ଗଏଁଠ୍ ପୋକ୍‌କେ ଧ୍ୟାନ ଦେବାର ଅଛି। 2 ନମ୍ବର ଡୋଜ୍ ଯେତେବେଲେ ସାର୍ ଦେଇଥିଲେ ଆପଣମାନେ, ସେ ସମୟରେ ଫେଡ୍ରା ଦେବାର ଅଛି। ଫେଡ୍ରା ଯଦି ଦେଇଦେଲେ ବେଲେ କାଁ ହେବା, ସିଷ୍ଟମ୍ ହିସାବେ କାମ୍ କରିକି କାଁ ହେସି, ଆମର୍ ଗଏଁଠ୍ ପୋକର କୀଟକେ ଆମର୍ ଧାନ୍ ଚାଷ୍ ନିକେ ଆଟାକ୍ କରବାର୍ ଠାନୁ ଅଟକେଇ ଥିସି। ତ ଇ ଜିନିଷ୍‌କେ ଆପଣମାନେ ଧ୍ୟାନ ଦେଇପାରବେ। ରୋଗ କୀଟକେ ଧ୍ୟାନ ଦେବାଟା ଇ ଜାଗାରେ ବହୁତ ବହୁତ ଜରୁରୀ ହେ। ଆଉ ହାଇଟ୍‌କେ ବି, ବାଲାନ୍ସ ହାଇଟ୍‌କେ ଧ୍ୟାନ ଦେବାର ଅଛି। ଆପଣଙ୍କର ଧାନ୍ ଭଲ୍ ହିସାବେ ଗୁଛେଛେ, ମୁଟା ମୁଟା ପିଲ୍ ଅଛେ ବୋଲେ ଅତକା ୟୁରିଆ ସାର ପ୍ରୟୋଗ କରି ଗୁରୁଦୁ ହାଇଟ୍ କରବାର ଦରକାର ନାଇନ। ଆଗକେ ଯଦି ଇହାଦେ ଯଦି ଏ 45 ଦିନ ଯଦି ଭିତରେ ଯଦି ଅଛେ ବୋଲେ ନି, ବହୁତଟେ ସମୟ ଅଛେ, ଆମକୁ ବହୁତ ହାଇଟ୍ ନେବାର ଦରକାର ନାଇନ। ପିଲ୍ ବଢ଼ିଆ ଗୁଛା ଅଛେ, ମୁଟା ମୁଟା ଅଛେ ବୋଲେ ପୁରା ଏକ ନମ୍ବର ଅଛେ। ଆମକୁ ଇଆରେ ହେତ୍କି ଖାସ୍ ଫୋକସ୍ କରବାର ନାଇନ, ସମୟ ସାଙ୍ଗେ ସାଙ୍ଗେ ହାଇଟ୍ ଠିକ୍ ନେଇଯିବା। ତ ଏଇ ଜିନିଷ୍‌କେ ଆପଣମାନେ ଧ୍ୟାନ ଦେଇପାରବେ। ଆଉ ଆଗକେ ଆଗକେ ଧ୍ୟାନ କରବେ ଯେ ଆପଣମାନଙ୍କର ଦେଖୁନ୍, ଧାନ୍‌ର କଲର୍‌କେ ସବୁବେଲେ ଧ୍ୟାନ କରବେ। ଯେତେ ଧାନ୍‌ର କଲର୍ ଶାଗୁଆ ରହେବା, ହେତ୍କି ହିସାବେ ଧାନ୍‌ରେ ଆମର୍ ପ୍ରୋଟିନ୍ ବନବା। ପ୍ରୋଟିନ୍ ଯେତେବେଲେ ଭଲ୍ ବନବା ନି, ସେତେବେଲେ ବଢ଼ିଆ ଖେଡ଼ିଟେ ଆଗକେ ଦେସି। ତ ଏନ୍ତା ହିସାବେ ଯଦି ଆପଣମାନେ ଯଦି 45 ଦିନ ତକ୍ ଯଦି ଭଲ୍ ହିସାବେ ଯଦି ଧ୍ୟାନ କରବେ ବୋଲେ ନିହାତି ଭାବରେ 35 କୁଇଣ୍ଟାଲ ପ୍ଲସ୍ ପ୍ରଡକ୍ସନ୍ ନେଇପାରବେ। ଯେନ୍ ଆପଣମାନଙ୍କର ଯେନ୍ ପାଖର ଚାଷୀମାନେ ଯେନ୍ ପ୍ରଡକ୍ସନ୍ ଯେନ୍ ନେସନ୍ ଯେ ହେନ୍ତା ପ୍ରଡକ୍ସନ୍ ନେଇପାରବେ। ଆଉ ଯଦି ଆପଣମାନେ ଯଦି ସିରିୟସଲି ଯଦି ଧାନ୍ ଚାଷ୍‌କେ ଯଦି ନି ଦେଖବେ ବୋଲେ କେତେବେଲେ ବି ପ୍ରଡକ୍ସନ୍ ନେଇ ନି ପାରନ୍। ଆଉ ଦେଖୁନ୍, ଏନ୍ତା ନାଇଁ ସେ ଦେଖୁନ୍, 35 କୁଇଣ୍ଟାଲ ପ୍ଲସ୍ ପ୍ରଡକ୍ସନ୍, ମୋର୍ କଥା, ମୋର୍ ନିଜର୍ କଥା କହୁଛେଁ, ଏନ୍ତା ପଛକେ ଯଦି ଫିର୍ ନେଇମି 3 ବରଷ ତକ୍ ବୋଇଲେ ଭାଇ ମୁଇଁ କହି ନି ପାରେ ମୋର୍ଟା 35 କୁଇଣ୍ଟାଲ ପ୍ଲସ୍ ପ୍ରଡକ୍ସନ୍ ବୋଲିକରି। ହେଲେ ଏନ୍ତା ହିସାବେ ମୋର୍ ଧାନ୍‌ଟା ଉତିରସି ଯେ ସବୁ ବର୍ଷ ମୁଇଁ ଯେତେବେଲେ ଧାନ୍‌ଟା ସବୁଆଡ଼େ କରୁଥିସି, ଯେନ୍ ଆଡ଼କେ ଗଲେ ଭାଇ ଧାନ୍ ରୁକି ହେସି ଭାଇ, ମୋର୍ ଜୀବନ୍ ସେତେବେଲେ ଖୁସ୍ ଲାଗିଯାଏସି ଭାଇ। କେନ୍ ଜାଗାରେ ଦେଖୁ 30 କୁଇଣ୍ଟାଲ ହିସାବେ ଉତିରବା, କେନ୍ ଜାଗାରେ 32 କୁଇଣ୍ଟାଲ ହିସାବେ, କେନ୍ ଜାଗାରେ 35 କୁଇଣ୍ଟାଲ ହିସାବେ, ଭାଇ ମୋର୍ ଜୀବନ୍, ମନ୍ ଜୀବନ୍ ପୁରା ଖୁସ୍ ଲାଗିଯାଏସି। ଇ ଜିନିଷ୍ ହଉଛେ ଭାଇ ଇ ଚାଷୀର୍ ସିକ୍ରେଟ୍, ଯେନ୍ଟା କି ଅତକା ଧାନ୍ ଉତରାବାର୍। ତ ଭିଡ଼ିଓ ଭଲ୍ ଲାଗିଛେ ବୋଲେ ନିହାତି ଭାବେ ଭିଡ଼ିଓକେ ଲାଇକ୍ ଟେ କରିଦଉନ୍, ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦଉନ୍। ତ ନମସ୍କାର ଚାଷୀ ଭାଇ।